ତାହାକେ ତାର ପ୍ରଶଂସା ବୋଲିକରି। ମୁଇଁ ଭୁଆ କାନେ ଯେ ଆପଣମାନଙ୍କୁ ମୋର ଦୁଇ ପଦ କବିତାଟେ କହୁଛେ ଯେ 33 କୋଟି ଦେବତା ଇନୁ ଥିଲେ ବି 24 ଘଣ୍ଟା ଯାହାର ନିଘା। ଇନୁ ବୁଢ଼ା ବୁଢ଼ା ମାନେ ବି ବହୁତ ଅଛନ୍, ହେମାନଙ୍କର ଲାଗି ସମର୍ପିତ ଏଇ ମୋର କବିତା ଯେ 33 କୋଟି ଦେବତା ଇନୁ ଥିଲେ ବି 24 ଘଣ୍ଟା ଯାହାର ନିଘା, ଯାହାର ଲାଗି ମୁଇଁ ସଂସାର ଦେଖିଲି, ସେ ସିର୍ଜିନା ଶିଘା। ଆରେ ସାତ ସିଙ୍ଗର ବପୁ ଦିହେଁ ଭରି ହେସି, ମୋର୍ ଆଗେ ହେଇଗଲେ ଠିଆ, ଆର୍ ମାର୍ ପରେ ଯଦି କେନ୍ ମହାପୁରୁକେ ଚିହ୍ନଲି ହୋ, ହେଟା ହେଉଛେ ମୋର୍ ବୁଆ, ହେଟା ହେଉଛେ ମୋର୍ ବୁଆ, ହେଟା ହେଉଛେ ମୋର୍ ବୁଆ। ହେଟା ବୁଆ ଏ। କିନ୍ତୁ ପୁଅଟେ ଯେତେବେଲେ ପାଠ ଶାଠ ପଢ଼ିକରି ବଡ଼ ମନୁଷ ହେଇଯାଏସି, ଶିକ୍ଷିତ ହେଇଯାଏସି, ହେ ବୁଆକେ ନାଇଁ ପଚରେ। ବୁଆ କେଭେ କିଛି ନାଇଁ କହେ ଯେ ମୋର୍ ପୁଅ ମତେ ନାଇଁ ପଚରାଲା ବୋଲିକରି। କିନ୍ତୁ ତାର୍ ମନେ ଯାହା ହଉ ଗୁଟେ ତ ଭାବୁଥିବା, ମୋର୍ ପୁଅକେ କିଛି ତ କହୁଥିବା, ନାଇଁ ସିନେ କହିପାରେ। ଆଜକା ଇ କବି ଆପଣମାନଙ୍କୁ କହେବା, ମୁଇଁ ତୋର୍ ବା କହୁଛେ, ମୋର୍ ଲାଗି ନେଇ, ଘରେ ଯଦି ଆପଣମାନଙ୍କର ବୁଆ ଅଛେ ବୋଲେ, ଆପଣମାନଙ୍କର ସେ ସମର୍ଥନ ଥିବା ବୋଲେ, ଆଜ୍ଞାମାନଙ୍କର ତାଲି, ମା ମାନଙ୍କର ହୁଲୁଲି। ମୁଇଁ କବିତାକେ ଯିମି, ଯେନୁ ବରକସ୍ ଲାଗବା ଆପଣମାନଙ୍କର ତାଲି ଟିକେ ଦେବେ। କବିତା ମୁଇଁ ତୋର୍ ବା କହୁଛେ। ଯେ ଶିବ ଗୁଡ଼ି ଠାନେ ପାଲ ପଡ଼ି କରି ମାଗିଥିଲି ପୁଅ ଧନ। ବୁଆକେ ବୋଲୁଛେ, ପୁଅକେ। ଯେ ଶିବ ଗୁଡ଼ି ଠାନେ ପାଲ ପଡ଼ି କରି ମାଗିଥିଲି ପୁଅ ଧନ। ପୁଅ ହେଲା ବୋଲି ଖାନ ପିଟି ପିଟି ଉସତେ ନାଚଲା ମନ। ବୁଢ଼ା ବୁଢ଼ୀ ବେଲେ ତୀର ଢୁକେ ଦେବା, ମରିଗଲେ ଦେବା ଫିକି। ପିଣ୍ଡ ପରଦାନ ଦେଇ କରି ମତେ ଗଙ୍ଗା ଗୟା ନେବା ଟେକି। ଅପାରୁ ବେଲକେ ସାହାରା ବନବା ହେଇ କରି ଆଶା ବାଡ଼ି। ରୁକେ ଦୁଃଖେ ଯଦି ପଡ଼ିଗଲି କେବେ ନାଇଁ ଦିଏ ମତେ ଛାଡ଼ି। ଆରେ ନାଇଁ ଖାଇ କରି ଖୁଆଲି ପିଆଲି, ମୁଇଁ ପୁଅ ବୋଲି ହେଲି ଅନ୍ଧା। ହେଲେ ପାଠ ଶାଠ ପଢ଼ି ଶିକ୍ଷିତ ହେଲା ଯେ, ଦେଖ ତ ଅଲଗେ କଲା ନ ରନ୍ଧା, ଦେଖ ତ ଅଲଗେ କଲା ନ ରନ୍ଧା, ଦେଖ ତ ଅଲଗେ କଲା ନ ରନ୍ଧା। ବଲ ବଫୁ ମୋର ଦିହୁ ଗଲା ବୋଲି, ଆରେ ବଲ ବଫୁ ମୋର ଦିହୁ ଗଲା ବୋଲି ଗୁହାଲେ ଦେଇଛେ ଠାନ। ପକାଲା ପେନ୍ ବି ନାଇଁ ଚାଚି ଦିଏ କରି କେତେ ହିନମାନ। ହେ ଖଟା ପିଢ଼େ ଯଦି ହଗି ମୁତି ନେଲେ ଖାଉଛେ ବୋଲୁଛେ ଜହ। ହେଲେ ତତେ ଭୁକେ ରଖି ଥାଲେ ଭାତ କେଭେ ପୁଅ ମୁଇଁ ଖାଇଛେ ଯେ କହ, ପୁଅ ମୁଇଁ ଖାଇଛେ ଯେ କହ, ପୁଅ ମୁଇଁ ଖାଇଛେ ଯେ କହ। ଝି ଭାବି କରି ବହଟେ ଆନଲି, ଆରେ ଝି ଭାବି କରି ବହଟେ ଆନଲି ମାନବା ଗୁନବା ବୋଲି। ଉଲ୍ଟିଆ କରି ପୁଅକେ ଶିଖାଲା ଯାବତୀୟା ଦେସି ଗାଲି। ମୁହାଁମୁହିଁ ଯଦି ପଦେ କହିଦେଲେ ରାଗେ ହେସି ଠନ୍ ଠନ୍, ଆର୍ ଘରୁ କିଛି ଆନି ମୁହୁଁ ଦେଖିଆ ମୋର୍ ମାରି ଦେସି ଚଟକନ୍। ସବୁ ଦେଖି ଦେଖି ପୁଅଟାକ ମୋର୍, ଆରେ ସବୁ ଦେଖି ଦେଖି ପୁଅଟାକ ମୋର୍ ତୁମ୍ ପଡ଼ି ହେସି ଠିଆ। ପଦେ ଅଧେ ଛେକି ନାଇଁ କହେ କେବେ ହେଇ କରି ପଲଟିଆ। ଇ ଜନମ କଲା ବାପ ମାର୍ ଖାଉଥିଲେ, ହେ ପୁଅକେ ନାଇଁ ନ ଆହା। ଆରେ ରକତ ଥିଲେ ତ ଚହଲି ପଡ଼ତା ରେ, ହେଟା ବିନି ରକ୍ତିଆ ଛୁଆ, ହେଟା ବିନି ରକ୍ତିଆ ଛୁଆ, ହେଟା ବିନି ରକ୍ତିଆ ଛୁଆ। ବୁଆ ଯେନ୍ ଜାଗାନୁ ଶୁଇସି, ସେନୁ କୁକୁରକେ ଶୁଇଛେ, ବୁଆକେ ଗୁହାଲେ ଠାନ ଦେଇଛେ, ଯେ ବିଲାତି କୁକୁରଟେ ଘିନି ଆନି କରି ଖୁଆସି ଗୁରସ୍ ରୁଟି। ହେ ବିଲାତି କୁକୁରଟେ ଘିନି ଆନି କରି ଖୁଆସି ଗୁରସ୍ ରୁଟି, ପପି ପପି ବୋଲି ଦେହକେ ସୁଆରି ଗୋଡ଼ ହାତ ଦେସି ଚାଟି। କୁକୁର ଛୁଆର ଦେହେ ନସି ଗଲା ଡାକ୍ତର ଖୁଜା ନୁରା, ଘଡ଼ି ଦେଖି ଦେଖି ଉଷ ଦିଆ ହେସି ରାତି ହେଇ ଅସୁନ୍ଦୁରା। ହେଲେ ମୁଇଁ ରାତି ଯଦି ଖାଁସି ଖୁସା ଦେମି, ତାକର ଝୁମୁରାକେ ହେସି ହଡ଼, ଆର୍ ସକାଳ ପୁଆକେ ଗୁଣ ରହୁଥିସନ୍, ମତେ ଏକ କରି ବଡ଼ ବଡ଼, ମତେ ଏକ କରି ବଡ଼ ବଡ଼, ମତେ ଏକ କରି ବଡ଼ ବଡ଼। ମା ବୁଆ ଆମେ ଡାକ୍ ଛାଡୁଥିଲେ, ଆରେ ମା ବୁଆ ଆମେ ଡାକ୍ ଛାଡୁଥିଲେ କାନେ ଚୁଟି ଥିସି ରୁଆ, ହେ କୁକୁର ପଟକେ ବଡ଼ କରିଛେ ରେ ଭୁଲି କରି ମା ବୁଆ। ତି କହରେ କହରେ ଛୁଆ, ତି କହରେ କହରେ ଛୁଆ, ତି କହରେ କହରେ ଛୁଆ। ମୁଇଁ ତାଉଥନ୍ କେବୁଲଟା ତୁଇ ହେ କୁକୁରକେ ବୋଇଲୁ ନ ବୁଆ, ହେ କୁକୁରକେ ବୋଇଲୁ ନ ବୁଆ, ହେ କୁକୁରକେ ବୋଇଲୁ ନ ବୁଆ। ଆରେ ବୁଆ ଥିଲେ ସିନେ ବପୁ ପାଏବୁ ରେ। ଆରେ ବୁଆ ଥିଲେ ସିନେ ବପୁ ପାଏବୁ ରେ, ହେଉ ପଛେ ବୁଢ଼ା ସୁଢ଼ା। ଘରର ଓଜନ ବୁଆ ଠାନେ ଅଛେ, ନାଇଁ ଲାଗେ ଟୋକା ବିଡ଼ା। ହେ ବାପର ସତ୍କେ ରଖବାର ଲାଗି ବନବାସେ ଥିଲେ ରାମ। ଲେହେ ଲେହେ ବୁଲି 14 ବଛର କରିଗଲେ କେଡ଼େ କାମ। ରାଜଗାଦି ଲୁଭେ ନାଇଁ ପଡ଼ି କେବେ, ସବୁକେ ପାରଲେ ଭୁଲି। ଆରେ ହେଥିର୍ ଲାଗି ତ ଘରେ ଘରେ ପୂଜା, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପୁରୁ ବୋଲି। କବିତା ତ କେବେ ଶେଷ ନାଇଁ ହୁଏ। କବିତାର ଶେଷ ପଦକେ କହୁଛେ, ଆପଣମାନଙ୍କର ତାଲି, ମା ମାନଙ୍କର ହୁଲୁଲି। କବିତା ତ କେବେ ଶେଷ ନାଇଁ ହୁଏ, କବିତା ବହୁତ ଲମ୍ବା କବିତାଟେ। କବିତାର ଶେଷ ପଦ କହୁଛେ ଯେ ବୋଝ ବୋଲି ଯଦି ବୁଆକେ ଭାବୁଛୁ, ହେ ବୋଝ ବୋଲି ଯଦି ବୁଆକେ ଭାବୁଛୁ, ମୁଇଁ ବୋଝ କାଏଁ ହେଇଯିମି। ହେ ଭାତେ କଲେ କଲେ ମୋହରା ଗୁଲି ଦେ, ମୁଇଁ ହସି ହସି ପିଇଯିମି। ଯେନ୍‌କେ ଗଲେ ବି ପଚରାବେ ତତେ, କିଏ ତୋର ବୁଆ ବୋଲି। ହେଲେ କହି ପାରବୁ କେ ବିନ୍ ବାପେ ମୁଇଁ, କହ ଜନମ ହେଇଛେ ବୋଲି, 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 କହ ଜନମ ହେଇଛେ ବୋଲି। ହେ ବୁଆ ଠାନୁ ବଡ଼ ମା ନୁ ନିଜର, ହେ ବୁଆ ଠାନୁ ବଡ଼ ମା ନୁ ନିଜର, ନାଇଁ ନ ଦୁସରା କେହି। ଆର୍ ଘରର ଦେଉଲେ ମହାପୁରୁ ରୂପେ ମା ବୁଆ ଅଛନ୍ ରହି, ତୋର୍ ମା ବୁଆ ଅଛନ୍ ରହି, ତୋର୍ ମା ବୁଆ।